ଏନ୍ତା କାଣା ହେଲା ଯେ ରାତି ଅଧିଆ ଆମେ ସବେ ଦୌଡ଼ିବାକେ ଲାଗଲୁ? ସବକୁ ମୋର ଜୁହାର ଆଉ ୱେଲକମ୍ କରୁଛେଁ ମୁଇଁ ମୋର ଆଉ ଗୁଟେ ମିନି ବ୍ଲଗ୍ ଥି। ଆଜି ଯେହେତୁ କୁମାର ପୂର୍ଣ୍ଣିମା ଥିଲା, ତ ସକାଳୁ ସକାଳୁ ଉଠିକିନା ଗାଧେଇ ପାଧେଇକିନା ଇଟା ମୁଇଁ ଆଞ୍ଜୁଳି ଟେକୁଥିଲି। କଥାରେ ଅଛେ, ଯିଏ ଲେଟ୍‌ରେ ଆଞ୍ଜୁଳି ଟେକବା ତାକେ ବୁଢ଼ା ବର ମିଲବା। ରାତି ପୂଜା ଲାଗି ମୋର୍ ଦିଦି ବସିକିନା ଇଆଡ଼େ ଯେ ଲିଆ ବାଛୁଥିସି। ଘରେ ଲୋକ୍ ମତେ କାଣା ଭାବସନ୍ ଯେ କିଏ ଜାନି, ସବୁ ତ କହେସନ୍ କହେସନ୍, ଲାଷ୍ଟକେ ମତେ କଲର ବାଲି ବି କରିଦେଲେ। ହେଥିଲାଗି କହେଲେ, ଯା ଯା ଜଲଦି ଚଉରାରେ କଲର ଦବୁ। କୁମାର ପୂର୍ଣ୍ଣିମା କାଏଁ ଯେ କରାହେସି ଜାନିଛନ୍? ଗୁଟେ କାର୍ତ୍ତିକ ଭଳିଆ ଭଲ ବର ପାଏବା ଲାଗି ଇଟା କୁମାର ପୂର୍ଣ୍ଣିମା ପାଳନ କରାଯାଏସି। ହେଥିଲାଗି ସବୁ କୁଆଁରୀ ଝିଅମାନେ ହିଁ ଇ କୁମାର ପୂର୍ଣ୍ଣିମା କରିଥିସନ୍। କୁମାର ପୂର୍ଣ୍ଣିମାର ମୁଖ୍ୟ ହଉଛେ ଚାନ୍ଦ ଚକଟା, ଯେନ୍ ଲିଆକେ ଆମେ ସକାଳେ ଆଞ୍ଜୁଳିରେ ଟେକିଥିସୁଁ, ହେଥିରେ କିଛି କିଛି ମିଶଲା ପରେ ଗୁଟେ ଚାନ୍ଦ ଚକଟାର ସେପ୍ ଦିଆହେସି, ଯେନ୍ତା କି ହେନେ ଅଧା ଚାନ୍ଦ ଚନ୍ଦ୍ରମାର ସେପ୍ ଦିଆ ହେଇଥିସି ଚାନ୍ଦ ଚକଟା ବନବା ଲାଗି। ସନ୍ଧ୍ୟାରେ ଚାନ୍ଦ ପୂଜା ଆଉ ଚଉରା ପୂଜା ଲାଗି ମୁଇଁ ଚଉରା ପାଖେ ସାମାନ ରେଡି କରିଦେଇଥିସି। ତାପରେ ନନା ବି ଆସି ଯାଇଥିସନ୍। ଏତେ ପୂଜା କାହାର ଲାଗି କରୁଛେ? ଗୁଟେ ଭଲ୍ ହଜବେଣ୍ଡ ତ ପାଇବାର୍ ଲାଗି। ଆଉ ଯଦି ନାଇଁ ମିଲେ? ଚଉରା ପୂଜା ସରଲା ପରେ ଇଟା ଆମର ମଣ୍ଡଳୀ ଆମେ ବାହାରି ଯାଏସୁ ଯିବାକେ ଜୋରକେ। ଜୋରକେ କାଏଁ ଯେ ଯିମୁ, ଇଟା ଆପଣମାନେ ଭାବୁଛନ୍ ତ? ତ ଆଗକେ ଭିଡିଓ ଦେଖୁନ୍, ଫିର୍ ଜାନବେ କି ଜୋରକେ ଆମେ କାଏଁ ଯେ ଯିମୁ। ଜୋରକେ ଗଲା ପରେ ଯେନ୍ ସକାଲେ ଆମେ ଆଞ୍ଜୁଳିରେ ଯେନ୍ କସି ମାନକେ ଟେକିଥିସୁଁ, ହେଟାକେ ଆମେ ଦାନ୍ତେ ଲଗେଇକିନା ଫିକି ଦେସୁଁ। ହେଟାକେ କୁହାଯାଏସି ଦାନ୍ତ କାଠି କରବାରଟା। ତାରପରେ ସେ ଆଖୁ ଫାଖୁ ଜାଣା ଖାଇବାର ଥିସି ଖାଇଦେସୁଁ। ଲାଷ୍ଟକେ ଆମେ ଯେନ୍ ଚାନ୍ଦ ଥିସି ହେଟାକେ ଖାଇସୁଁ। ଲାଷ୍ଟରେ ଆମେ ଟିକେ ଏଇଟା ଖୁଆଖୁଇ ହେଇଯାଏସୁଁ। ହେନେ ସବୁ ସରଲା ପରେ ଫିର୍ ଆମେ ଘରକେ ପଲେଇ ଆସୁ। ଏବେ ତ ମଜା ଅଧା ଅଛେ, ମଜା ତ ଆଗକେ ଏବେ ବହୁତ ଅଛେ। ହେନୁ ଗୁଟେ ମୁଇଁ ଗୋଡ଼ି ଆଣିଥିସି, ହେଟାକେ ଛାତ ଉପରେ ପକାବାର ଥିସି। କାଣା କହିକିନା ପକାସନ୍? ନାଇଁ କୁହେ ମୁଇଁ। ଆଉ ଡ୍ରେସ୍ ପିନ୍ଧି ହେସି କେଁ? ନାଇଟି ଗୁଟେ ଗୁଟେ ଗଲେଇକିନା କାଏଁ ଯେ ଦୌଡୁଥିଲୁ ଯେ ତମମାନକେ କହବାର୍ ଥିଲା ନା। ଏକ୍ଚୁଆଲି କୁମାର ପୂର୍ଣ୍ଣିମାର ମେନ୍ ଜିନିଷ୍ ହଉଛେ ରାତିରେ ଖେଳବାରଟା। ହେଟା ଆମେ ଖେଳି ଖୁଳା କିନା ଇମାନଙ୍କର ମନ୍ ନେଇ ଭରଲା ଯେ ଆର୍ ଦୁର୍କୁଟା ତେଲ୍ ନାଚି ଦେଲେ।